ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ବର୍ତ୍ତମାନ ମୁଇଁ ଅଛେଁ ଆମର୍ ଖେତ୍ ଆଡ଼କେ ଆସୁଛେଁ। ହେଥିର୍ ଲାଗି ଆଜି ହେଲା ଧାନ୍ କାଟ୍ମା, ହେଥିର୍ ଲାଗି ମୁଇଁ ଆସୁଛେଁ ବରନ୍। ଭୂତି ବି ନାଇଁ ମିଲଲା, କାଏଁଥିର୍ ଲାଗି ସବୁ ଲୋକ୍ କାଟୁଛନ୍, ହେଥିର୍ ଲାଗି ଭୂତି ଭୂତା ବି ନାଇଁ ମିଲବା। ଆମେ ନିଜେ କାଟ୍ମୁ, ନିଜେ ବଲେ ସବୁ ଲୋକ୍ ବି ନାଇଁ ଆସ୍ବା। ମୋର୍ ମା ଆର୍ ମୁଇଁ ଦୁଇ ଜଣ କାଟ୍ମା ଏବେ ଆଜି ବଲାନ। ଆର୍ ବାକି ତ କାଲ୍କେ ତିନ୍ ଜଣ ଆସ୍ବାର୍ ପଡ଼ବା। ଦେଖ, ଧାନ୍ ମାନେ କେନ୍ତା ହେଇଛେ, ଶୁଖି ଯାଇଛେ। ଏ ଦେଖ, ଧାନ୍ ମାନେ ଦେଖ, ପାଚି ଗଲାନ, ବୋଲେ ହେଇଗଲାନ ବଲାନ, କାଟ୍ବାର୍ ଅଛେ ଖାଲି। ଆର୍ କାନ୍ଦୁଲ୍ ଦେଖ, ଏଇଟା ହେଲା କାନ୍ଦୁଲ୍। କାନ୍ଦୁଲ୍ ମାନେ କେନ୍ତା ହେଇଛେ ଦେଖ। ଏବେ ତ ଠିକ୍ ଅଛେ, ଫଲ୍ଲା ବେଲେ କେନ୍ତା ହେବା ଯେ କାଣା ଜାଣମା। ଫଲ୍ଲେ ଏକା ଜଣା ପଡ଼ବା, ବାଦଲ୍ ଲାଗି କାଣା ଫଲ୍ବା କି ନି ଫଲ୍ବା, କେ ଜାନେ। ଗାଇସ୍ ଦେଖ, ଇଟା ହେଲା ଆମର୍ ଧାନ୍ କେନ୍ତା କରି ପରି ଦେଇଛେ। ଦେଖ, ଇଟା ହେଲା ଆମେ ଏବେ କାଟ୍ମୁ। ଏ ଦେଖୁଛ ତ, ପୁରା ପରି ଦେଇଛେ ନା ଯେନ୍ତା ଯେ ସିଧା। ଇଟା ହେଲା ମୋର୍ ମା। ଇଟା ଦେଖ, କେନ୍ତା ଟାମ୍ଡ଼ି କରି ଇଟା କାଟୁଛନ୍। ଦେଖୁଛ ତ, ସବୁ ତଲେ ପଡ଼ି ଦେଇଛେ। କାଁ କରବ, ନିଜର୍ ଧାନ୍ ହେ, କମେଇଛୁ, ନି କାଟ୍ଲେ ହୁଏନି। ହେଥିର୍ ଲାଗି ଇଟା ମୋର୍ ମା ଆର୍ ମୁଇଁ କରି କାଟି ଯାଇଛୁଁ ଆମର୍ ଖେତ୍କେ। ଆର୍ ଆମର୍ ସେ ବିଲାସ ତ ନାଇଁ ଆସି ଆଜି, ହେଥିର୍ ଲାଗି ଆମେ ଆମ୍ମା ଆର୍ ମୁଇଁ ଇଟା କାଟୁଛୁଁ। କାଁ କରବ, ଦୁଇ ଲୋକ୍ କାମ୍ ଧନ୍ଦା କରୁଛନ୍ ତ, ହେଥିର୍ ଲାଗି ନି ଆସ୍ବାର୍। ଇଟା ଆମେ କାଟୁଛୁଁ। ଦେଖ, ଇଟା ମୁଇଁ ଇଲା ଧରିକରି ବି କାଟ୍ମି, ହେଥିର୍ ଲାଗି। ଇଟା କାଟି କୁଟା ଦେଇ ସାରିଲା ପରେ ଆର୍ ଅନ୍ୟ ଡୁଲିକେ ଯିମୁ। ଇଟା ହେଲା ଫାଷ୍ଟ, ଇଟା କାଟା ହଉଛେ। ହ୍ୟାଲୋ ଗାଇସ୍, ଆଜି ହେଲା 2 ନମ୍ବର ଦିନ ଧାନ୍ କାଟବାଟା। ଆଜି ହେଲା ତିନ୍ ଲୋକ୍ କାଟୁଛୁଁ। ଆପଣଙ୍କୁ ମୁଇଁ ଦେଖଉଛେଁ, କଣ୍ଟିନ୍ୟୁ ହେନ୍ତି କରି ବି ଆଗକେ ରହ, ସବୁ ଦେଖିପାରବ। ଦେଖ, ଏନେ ହେଲା ମୋର୍ ମା ଅଛନ୍, ଆର୍ ଏନେ ଅଛନ୍, ଏନେ ଥିବ, ହେନ୍ତି କରି ହେଲା ଆମେ ତିନ୍ ଜଣ କାଟୁଛୁଁ ଆମର୍ ଡୁଲିରେ। 2 ନମ୍ବର ଦିନରେ ଇ ଡୁଲିକେ ଆସ୍ନୁ। ଦେଖ, ଇଆଡ଼େ ଇଟା କାଟି ସାର୍ନୁ, ଇଟା କାଟ୍ନୁ। ଏବେ ପାଣି ବୋତଲ ବି ଆନିଛୁଁ। ଆଉ ମୁଇଁ ବି ଫେର୍ ଇଲା ଦେଖୁଛ କି ନି, ମୋର୍ ଇଲା କେନ୍ତାଟା ଦେଖୁଛ ତ? ଇଟା କାଟୁଛେଁ, ଆଉ ସେମାନେ ଏନେ କାଟୁଛନ୍। ଦେଖ ଇଆଡ଼କେ। ଆମେ ଇଟା କାଟି ସାରିଲା ପରେ ଇଟା ନେଇକେ, ଇଟା ଯେନ୍ଟା, ଇଟା କାଟି ସାରିଲା ପରେ ବୁଇମା। ଆଜି ତ ନାଇଁ ସରେ, କି କାଲ୍କେ ବି ନାଇଁ ସରେ, ଆଉ 2 ଦିନ ଲାଗ୍ବା କାଟବାଟା, ତାପରେ ବୁଇମା। କଣ୍ଟିନ୍ୟୁ ହେନ୍ତିକେ ବି ଆଗକେ ରହ, ଦେଖାମି। ହ୍ୟାଲୋ ଗାଇସ୍, ଏବେ ତ ଭିଡ଼ିଓ ଦେଇ ନି ପାରବା, 2-3 ଦିନ ହେଇଗଲା, କାଁ ଥିଲେ କାମ୍ ବି ଏନ୍ତା ଚାଲିଛେ, ଧାନ୍ କଟା ମାନେ ଚାଲିଛେ, ହେଥିର୍ ଲାଗି ଭିଡ଼ିଓ ବି ମୁଇଁ ଆନି ନି ପାରବା। କାଁ ଥିଲେ ଧାନ୍ କଟା ସରଲେ ମୁଇଁ ଆପଣମାନକେ ମୁଇଁ ଭିଡ଼ିଓ ମୁଇଁ ସବୁ ଆନମି, ଆପଣଙ୍କୁ ମୁଇଁ ଦେଖାମି, କଣ୍ଟିନ୍ୟୁ ରହେବେ। କାଁ ଥିଲେ ମୋର୍ ଧାନ୍ କଟା ଯେତ୍କି ସରିଯିବା, ହେତ୍କିଟା ବି ମୁଇଁ ଏନେ ତନ ଭିଡ଼ିଓ ବି ଆନି ପାରମି, ଆପଣମାନେ ବି ଦେଖି ପାରବେ, ଖୁସି ହେବେ। ମୁଇଁ ରଖୁଛେଁ, ବାଏ ବାଏ।